ଆଜି ମତେ ଆମର୍ ଧାନ ମଣ୍ଡିକେ ଆଏବାକେ ପଡ଼ବା, ଆଉ ତମକୁ ମାନକୁ ନାଇଁ ଦେଖାମି ଯେ ଆଉ କାହାକେ ଦେଖାମି? नहीं, झूठ बोल रहा है। ଜୁହାର, ଜୟ ମା ସମଲେଇ। ତ ଆଜି ସକାଲୁ ସକାଲୁ ବ୍ରଶ କରିକିନା ମୁଇଁ ଘର୍ ଫିରଲା ବେଲେ ଦେଖସି ଯେ ଆଡ଼େ ଟ୍ରାକ୍ଟର ଲାଗିଥିସି ନ, ଧାନ ମାନେ ବି ଲୋଡ କରୁଥିସନ୍ ନ, କାଏଁ ଯେ କି ଆମର୍ ଧାନ ଆଜି ମଣ୍ଡିକେ ନେବାର୍ ଥିସି। ଧାନ ମାନେ ସବୁ ଲୋଡ ହେଇ ସାରଲା ପରେ ଟ୍ରାକ୍ଟରରେ ମୁଇଁ ବସିକିନା 260 ସ୍ପିଡରେ ସିଧା ଆମେ ପଲେଇ ଆସୁ ଆମର୍ ମଣ୍ଡିକେ। ଆଉ ଇ ବର୍ଷେ ଧାନ ମାନେ ମଣ୍ଡିରେ ଯେତେ ରଖିଥିସନ୍ ଯେତେ ନାଇଁ କହ। ଇଆଡ଼େ ହେମାଲି ମାନେ ଆମର୍ ଧାନ ଅନଲୋଡ କରୁଥିସନ୍ ବେଲେ ମୁଇଁ ଇଆଡ଼େ ଆସିକିନା ଲେଖା ପଢା ମାନେ ବି କରିଦଉଥିସି। ମଣ୍ଡିରେ ଧାନ ମାନେ ରଖି ସାରଲା ପରେ ସିଧା ଆମେ ପଲେଇ ଆସୁ ଘରକେ। ଆଉ ଘରେ ଇଆଡ଼େ ଚୁଡ଼ା ଭାଜିଥିସନ୍ ବେଲେ ପହିଲା ତ ମୁଇଁ ଖାଇବା କାମରେ ଲାଗି ଯାଏସି। ଖାଇ ଖୁଆ ସାରଲା ପରେ ସାଇକେଲଟେ ଧରିକିନା ସିଧା ମୁଇଁ ପଲେଇ ଆସି ଡେମକେ ଗାଧବାର୍ ଲାଗି। ବାକି ଆଜି ଡେମର ପାଣି ଯେନ୍ ପ୍ରକାର ଅବସ୍ଥା ଅଛେ ଯେ ତ ନାଇଁ କହ। ଗାଧି ସାରିକିନା ଘର ଆଏବା ବେଲେ ଇଆଡ଼େ ଦେଖସି ମାନେ ବୋର ଖାଉଥିସନ୍ ବେଲେ ମୁଇଁ ବି ସିଧା ଗଛକେ ପଲେଇ ଆସି। ଆର୍ ଭାଇ, ଇଆଡ଼େ ଆମର୍ ଭଦେବ ମାନେ ଯେନ୍ ପ୍ରକାର ବୋର ବେଟୁଥିସନ୍ ଯେ ତ ନାଇଁ କହ। ଇଆଡ଼େ ଗାଁକେ ଇଟଲି ବାଲାଟେ ଆନିଥିସି ବେଲେ ହେଟା ବି ଘେନି ଘୁନା କିନା ଖାଇ ଖୁଆ ବି ଦେସି। ବାକି ଇଆଡ଼େ ମୋର୍ ଭାଇ ଦୁଇଟା ଖାଇ ଖାଇ କିନା ଯେନ୍ ପ୍ରକାର ଉସତ ହେଉଛନ୍ ଯେ ତ ନାଇଁ କହ। ଆଜି ଆମର୍ ଘରକେ ଶାଢ଼ୀ ବାଲାଟେ ଆନିଥିସି ବେଲେ ଶାଢ଼ୀ ମାନେ ବି ଘିଣୁଥିସନ୍। ଆର୍ ଭାଇ, ଅନ୍ଧାର ହେଲା କେ ଇମାନେ ଦେଖ ଆସିଛନ୍ କୁରକୁରି ଖାଇବାର୍ ଲାଗି। ବାକି ମୁଇଁ ତ ଟମାଟୋ ସସ୍ ଟେ ମିଲଲା ଭାତ ଖାଉଥିସି, ଫେର୍ ଥରେ ଇମାନେ ଧରିକିନା ସିଧା ପଲେଇ ଆସନ୍ ଦୁକାନ। ଆର୍ ଆଜି ତ ଆମେ ସଭେ ମିଶିକିନା ପୁରା ଘାଟ ଗୁନ୍ଦାଲ କରିଦେଉଥିସୁଁ।